ଆଏଜ୍ ସଖାଲୁ ପକଡ଼ି ଟିକେ ବନାବାର୍ ଲାଗି ଇଚ୍ଛା କଲି, ଆଉ ବନ୍ଧାକୋବିକେ କାଟି କୁଟା କରି ଧୁଇ ଧୁଆ ଦେଲି, ହେନ ପିଆଜ୍ ଟିକେ ବି ହେଟା ମିଶେଇ ଦେଇଛେଁ। ଆଉ ବନ୍ଧାକୋବି ପକଡ଼ି ବହୁତ୍ ବଢ଼ିଆଁ ଲାଗ୍ସି। ଆଉ ତାର୍ ସାଙ୍ଗେ ମୁଇଁ ବେସନ୍ ଆଉ ସୁଢ଼ା ଆଉ ନୁନ୍ ଟିକେ ମିଶେଇ କରି ଇଟାକେ ସାନି ଦେଲି। ଆଉ ତାହାକେ ଇଟା ସାନବାର୍ ଲାଗି ମୁଇଁ ଏବେକା ସବୁ ରେଡ଼ି କରି କରି ସାନି ଦଉଛେଁ ମୁଇଁ। ଆଉ ସାନି ସୁନା କରି କଢ଼େଇ ବସେଇ କରି କଢ଼େଇନେ ମୁଇଁ ତେଲ୍ ଟିକେ ଦେଇଦେଲି। ଆଉ ତେଲ୍ ନେ ଛୋଟ୍ ଛୋଟ୍ କରି ତାକେ ପକେଇ କରି ମୁଇଁ ଛାନିଦେଲି। ଲୋ କରି ଛାନଲେ ବହୁତ୍ ବଢ଼ିଆଁ ହେସି, ନାଇଁ ହେଲେ ପୁଡ଼ିଯିବା ଇଟା। ଆଉ ତାକେ ଲାଲ୍ ଲାଲ୍ କରି ଛାନିକରି ଖାଏବ ବଏଲେ ଟିକେ କୁଡ଼ୁମ୍ କୁଡ଼ୁମ୍ କଲେ ଭଲ୍ ଲାଗ୍ସି, ଯେହେତୁ ବନ୍ଧାକୋବି ମିଶିଛେ ଇଠାନେ। ଆଉ ମୁଇଁ ଛାନିକରି ତାହାକେ ଗୁଟେ ସାଇଡ଼୍ରେ ତାହାକେ ଅଲଗା ଜାଗାନେ ମୁଇଁ ରଖିଦଉଛେଁ ଏବେକା। ଆଉ ଇଟା ରେଡ଼ି ହେଇଗଲା ପରେ ମୁଇଁ ଇ ଜାଗାରେ କାଣା କରିଛେଁ, ଏକେ ଜାଗାରେ ଏକା ରଖିକରି ଟମାଟର୍, କଞ୍ଚା ମିର୍ଚା ନେଇଛେଁ, ଧନିଆ ପତର୍, ଲେସୁନ୍, ଅଦା ଚଟନି ବନେଇଛେଁ। ଆଉ ଚଟନି ସାଙ୍ଗେ ତମେ ପକଡ଼ି ଖାଏବ ବଏଲେ ପକଡ଼ି ସାଙ୍ଗେ ଚଟନି ବହୁତ୍ ବଢ଼ିଆଁ ଲାଗ୍ସି। ଆଜି ଲାଗି ଏତ୍କି, ବାଏ ବାଏ।